ଏଭ୍ରିୱାନ୍, ଆମେ ଏଇଟା ସିଫ୍ଟ ହେଇଯାଉଛୁଁ। ମୁଇଁ ଆଉ ବାବୁ ଅଛୁଁ ଟ୍ରାକ୍ଟର ଗାଡ଼ି। ଏଭ୍ରିୱାନ୍, ନୂଆ ଭିଡ଼ିଓ ମେ ଆପ୍ ସମସ୍ତଙ୍କୁ ସ୍ୱାଗତ କରୁଛୁଁ। ମୁଇଁ ଆଉ ମୋର୍ ପୁତ୍ରା, ଆପଣ ଦେଖିପାରୁଥିବେ, ଆମେ ପୁରା ଧାନ ଗଦା ଉପରେ ଏଇଟା ଶୁଇଛୁଁ। ଟ୍ରାକ୍ଟର ଆଗଦି ଯାଉଛେ, ଯେନ୍ଟା କି 2-3 ଦିନ ବାରିଶ ବର୍ଷା ହେଲା, ତାର୍ ଉଜାନୁ କିଛି ଧାନ ବଞ୍ଚି ଯାଇଛେ, ସେଟା ଆମେ ନେଇକିରା ଘର୍ ଯାଉଛୁଁ। ସବୁ ଗାଁ ଆମର ଲୋକମାନକେ କେନ୍ତା ତାଙ୍କର୍ ଥି ବର୍ଷା ହେଲା, ଭାବୁ କାଁ କିଛି ମେସେଜ? ହେଁ? ଆଉ ତାଙ୍କର୍ ଥି କେନ୍ତା ବର୍ଷା ହେଲା ଟିକେ ପଚରା। ଜଙ୍ଗଲ ଆଇଛୁ, ଇଟା ଆମେ ଧାନ କରି ଆଇଥିଲୁ ଯେ, ତ ଫେର୍ ଭାବୁଛୁ ଅଲଗା ଧାନ ଜଙ୍ଗଲ ନେଖେ, ସେ ଆମର୍ ଖେତ୍, ଆମର୍ କାକା ଘରର୍ ଖେତ୍, ଆମର୍ କାକା ଘରର୍ ଦୁଇଟା ଖେତ୍, ଆମର୍ଟା ବଡ଼େ ଖେତ୍, ଆଉ ଆମେ ଇଟା ଜଙ୍ଗଲ ଇଟାକେ ଭାବୁଛୁ। ଇଟା ଆମର୍ ଇଠି ଟ୍ରାକ୍ଟର ଅଛେ, ଇଠି ମୋର୍ ବାବା ଇଟା ବସିଛନ୍, ଆଉ ଇଟା ଆମେ ଇଟା ଜଙ୍ଗଲ ବାଟେ ଯାଉଛୁ। ବର୍ଷାରେ ତ ସବୁ ଧାନ ଭିଜିଗଲା, ଦେଖ, ସମସ୍ତେ ଜାନିଛନ୍। କିଛି ବଞ୍ଚିଥିଲା ସେଟା ନେଇ ପାଇ। ଆଉ ଇଟା ଫିଲ୍ମ କଥା ଲାଗୁଛି ନା? ନି, ଇଟା ରିଏଲ୍ କଥା ଲାଗୁଛେ ବାବୁ, ଲୋକମାନଙ୍କର ସାଙ୍ଗେ। ହଁ, ଦେଖି ପାରୁଥିବ, ଇ ରାସ୍ତା ଥି ଆମର୍ ଟ୍ରାକ୍ଟର ଆଉଛେ, ଆମେ ଶୁଇଛୁଁ ଇଟା ଆମର୍ ଡାଲା ଉପରେ। ବାବୁ, ଧରଥା ମତେ, ହେଁ? ହଁ, ଟ୍ରାକ୍ଟର ପୁରା ହଲୁଛେ, ଉତରେନ୍ ଜାଗା ହେ, ଦେଖି ପାରୁଥିବ। ଇଟା ଲହ ଅଛେ। ହଁ। ଇଟା ଗଛ୍। ହଁ। ଏଇଟା ଫେର୍ ଲହ। କାଁ ପଛେ କହିଦିଅ ଆମର୍ ଲୋକମାନକେ। ମହୁଲ ଗଛ୍, ଜଙ୍ଗଲ, ଲହ। ଆଉ ମତେ ହାତେ ଧରଥିବୁ, ହେଁ? ମୁନଗା ପତର। ମୁନଗା ପତର କେନ ଆଏବା ଗୋ ଜଙ୍ଗଲରେ? ଆରଟା ନି ଦେଖ। ହେଟା ମୁନଗା ଭେରୁଆ ଗଛ୍ ହେଟା ନ? ଭେରୁଆ ଗଛ୍। ଆଉ ଏଟା ସରଗି ଗଛ୍ ସିଧା ସିଧା। ଏଟା ସରଗି ଗଛ୍। ଆଉ ଆରଟା ତଲଟା ପୁରା ଉତରେନ୍ ଅଛେ। ଏଟା ଉତରେନ୍ ଅଛେ, ଆଲେ ବାଲ୍ କୁ ଦୁଛନ୍, ଗୋଟେ ବଗିଚା, ଜଙ୍ଗଲ ବାଟେ ଆଉଛୁ। ଏଟା ଜଙ୍ଗଲ ବାଟେ ଯାଉଛୁ, ପୁରା ସିଧା ଯାଉଛୁ, ଆଉ ଉଲ୍ଟିଆ ଅଛେ। ଆଉ ସେନୁ ପୁରା ଏନ୍ତା ଅଛି। ଯଦି ଭିଡ଼ିଓ ଭଲ୍ ଲାଗବା, ଲାଇକ୍ କର, ସେୟାର କର, କମେଣ୍ଟ କର। ଆଉ ଭିଡ଼ିଓ ଇନେ ଆମର ବନ୍ଦ କରୁଛୁଁ। ଘର୍ ପହଞ୍ଚି ଯିମୁ ବାଗିର୍ ଲାଗୁଛେ। କେତନ୍ ଘର୍ ପହଞ୍ଚିମୁ? 9 ବଜେ। 9 ତ ବଜଲାନ। ନି, 1 ବଜେ। ହଁ, ଏତିକିରେ ଆମର ଭିଡ଼ିଓ ବନ୍ଦ କରୁଛୁଁ। ଯଦି ଭଲ୍ ଲାଗବା, ଲାଇକ୍, ସେୟାର କର, କମେଣ୍ଟ କର।